ଇ ଜାଗାରେ ଏକ୍ଚୁଆଲି ତିନିଟା ଜିନିଷ୍ ଦେଖବାର୍ ଲାଗି ମିଲବା। କାଁ ହେଲେ କି ଫାଇନାଲି ଆମେ ସେ ପାସ୍କେ ପହଞ୍ଚି ଗନାନ। ଇନ ଜଟା ପଖନ୍, ମୁନି ଚୁଆଁ ଆଉ ଗୁଟେ ସାପ୍, ଯେନ କି ସାପ୍ ରହେସି, ସାପ୍ ଖପ୍ ବେସ୍ ହାରାହୁରି ଯେନ୍ କହୁଛନ୍ 20 ଫୁଟ ଭଲିଆ ସାପ୍ଟେ ବି ଦେଖବାର୍ ଲାଗି ମିଲସି। ତ ସେ ଜାଗାକେ ଇହାଦେ ଦେଖମା। କାଁ ହେଲେ କି ପୁରା ଇଟା ଜଙ୍ଗଲ ଭିତରକେ ଆପଣ ଆସିକରି ଦେଖୁନ୍ କେନ୍ତା ଜାଗା ଦି କରି ଆମେ ଇହାଦେ ଯିମା ଯେ ପୁରା ଇ ଜାଗା ଦି ଇଟା ମୁସୁଡ଼ି କରି ଆମକେ ଯିବାର୍ ଲାଗି ପଡ଼ବା ସେନକେ। ଯେନ୍ ଜଟା ପଖନ୍, ମୁନି ଚୁଆଁ, ସାପ୍ 20 ଫୁଟର ଯେନ୍ ନି ବୋଲଛନ୍ କେନ? ବେସ୍, ନିହାତି ଆମକେ ଯେ ଗାଇଡ୍ କରୁଛନ୍ ସେମାନକେ ଆମେ ଆଗକେ ଛାଡ଼ବାର୍ ଲାଗି ପଡ଼ବା। ସେମାନେ ଆଘେ ଆଘେ ଚାଲଲେ ଯାକ୍। ବାକି କାଁ କରବା, ଟିକେ ଅଧିକା ଜୋସ୍ ବଢ଼ିଗଲେ ଟିକେ ଆଗକେ ପଲେଇ ଯିବାର୍ ଲାଗି ପଡ଼୍ସି। ବାକି ମୁଇଁ ତ ହେନ୍ତା ବି ଚଢ଼ି ନି ପାରେ, ତ ମତେ ଇଦି କରି ଚଢ଼ବାର୍ ଲାଗି ପଡ଼ବା। କାଁ ହେଲେ କି ଥରେ ଆକ୍ସିଡେଣ୍ଟ ଦେଖିଦେଲି ଯେ ମୋର୍ ପୁରା ଫାଟି ଯାଉଛି। ହେଥିଲାଗି ତ ତମକେ ଜହ ଡୁଙ୍ଗରି ନି ଚଢ଼ାନ ବୋଲୁଛି। ତ ଗାଇସ୍, ଆମକେ ପୁରା ଉପରକେ ଯିବାର୍ ଲାଗି ପଡ଼ବା, ଆଉ ସେନ ଆମକେ ଦେଖବାର୍ ଲାଗି ପଡ଼ବା। ତ ଆସୁନ୍, ଆମେ ଜଲଦି ଜଲଦି କରି ଉପରକେ ଚଢ଼ମା ଆଉ ଦେଖମା। କାହେଲେ କି ମତେ ବହୁତ ସୋସ୍ ଲାଗୁଛେ। ତ ଗାଇସ୍, ଆମେ ସେ ଜାଗାକେ ପହଞ୍ଚି ଗନାନ। ଦିଶିଛେ ଜଟା ପଖନ୍। ମୋର୍ ସାମନାରେ ଯେନ୍ ଅଛେ ପଖନ୍ଟେ, ଆଉ ଯେନ ମୁଇଁ ପାଏନ୍ ଟିକେ ପିଇମି ବୋଲି ଆସ୍ନି ରଖିଥିନି, ଅଲରେଡ଼ି ସେ ଜାଗାଟା ଶୁଖି ଯାଇଛେ, ଶୁଖା ଖଡ଼ଖଡ଼ ହେଇଯାଇଛେ। ଦେଖିପାରୁଛ, ଗୁଟେ ଜଙ୍ଗଲ ଉପରେ କେନ୍ତା ପଥର ମାନେ ଅଛେ, ସେ ଉପରେ ଯେନ୍ ପଥରକେ ପୂଜା କରସନ୍, ସେ ଜାଗାକେ କହେସନ୍ ଜଟା ପଖନ୍। ଜଟାର ଅର୍ଥ କାଣା ହେ ମୁଇଁ ନି ଜାନି, ପଖନ୍ର ଅର୍ଥ ଆପଣମାନେ ବି ଜାନିଛନ୍। ଓ ମାଇ ଗଡ୍, ଦେଖୁଛ, ଗୁଟେ ନୂଆ ଜିନିଷ୍ ଆମକେ ଇହାଦେ ଜଷ୍ଟ ରିସେଣ୍ଟଲି ଜାନବାର୍ ଲାଗି ମିଲବା ଯେ ଯେନ୍ ଦାଏଲ୍ ଦଲା ହେସି, ସେ ପଖନ୍ର ନାଁ ହେଲା ଜଟା ପଖନ୍। ଏଟା ଦେଖିପାରୁଛ, ଦୁହିଟା କେନ୍ତା ହିସାବେ, କେନ୍ତା ଷ୍ଟ୍ରକ୍ଚରରେ ପୁରା ତାପରେ ଦୁଇଟା, ଇ ପଥର ଅଲଗା, ଇ ପଥର ଅଲଗା। କେନ୍ ମୁନୁଷ୍ ତ ଆସିକରି ନି ରଖି, ବଟ୍ ଦେଖିପାରୁଛ, ପୁରା ଉପରେ ରହିକରି କେତେ ଧୁକା ପବନ ଝଡ଼ ବାତ୍ୟା ହେଲା ପରେ ବି ଇ ଏନ୍ତା ହିଁ ଅଛି। ଇଟାକେ କହେସନ୍ ଆଜ୍ଞା ଜଟା ପଖନ୍। ତାର୍ ପାଖେ ପାଖେ ଆର୍ କେତେ ପଖନ୍ ମାନେ ପଡ଼ିଛେ, ଦେଖିପାରୁଛନ୍। ବଡ଼ଟା ଥିଲା ଯେ ଭେସଲି ଗଲା ସେଟା। ବେସ୍, ଦେଖିପାରୁଛ, ଇଟା ଖାଲି ପଥରର ଏକ୍ଚୁଆଲି ଜାଗା ହେ। ଆମେ ଯଦି ଦେଖମା ବଏଲେ ପୁରା ଏଣ୍ଟର ଯେନ୍ ଆଡ଼କେ ଏଁକ୍ କରିଦେବେ, ତାମାନେ ସିଆଡ଼େ ଖାଲି ଗଛ୍ ଖୁଟ୍ ଆରୁ ଜଙ୍ଗଲ। ଆଉ ଇ ଜଙ୍ଗଲ ଭିତରେ ଆମେ ଡର୍ ବି ଲାଗୁଛେ, ସୋସ୍ ବି ଲାଗୁଛେ, ଭୋକ୍ ବି ଲାଗୁଛେ, ସବୁ ଲାଗୁଛେ। ବଟ୍ ଆପଣମାନଙ୍କର ପ୍ୟାର୍ ଆଉ ଆଶୀର୍ବାଦ ଥାଉ, ଆପଣମାନଙ୍କୁ ଆର୍ ବି ବହୁତ ବହୁତ ଜିନିଷ୍ ଦେଖାମୁ ଜଙ୍ଗଲ ଭିତର ମାନକେ ଯାଇକରି। ତ ଦେଖିପାରୁଛନ୍, ପୁରା ଭିତରଟା କେନ୍ତା ମେଲା ଅଛେ କି ନାଇଁ ନ, ଏକ୍ଚୁଆଲି କି ଆମକେ ସବୁ ଧୂଆଁ ବୁଲା ହଉଛେ, ସେ ପ୍ରତି ବି ଟିକେ ଆମକେ ନିହାତି ଏତେ ଦୂର ଏଇଛୁଁ, ତାମାନେ ନିହାତି ଟିକେ ରିସର୍ଚ୍ଚଟା କରବାର୍ ଲାଗି ପଡ଼ବା। କାହେଲେ କି ଭିତରକେ ଯାଇକରି ପଥରଟା ଲଟକି ନି ଯାଇ ତ ଏକ୍ଚୁଆଲି ବାଡ଼ିର ମିଷ୍ଟେକ୍ ଅଛେ, ବାଡ଼ିଟା କାଣା କି ଆଙ୍ଗୁଟ ବାଙ୍ଗୁଟ ଅଛେ, ତ ଏତେ ଖରାରେ ଆଉ ହେତେ କ୍ଲିୟର। 2012ରେ ଥିଲା ଇ ଜଟା ପଖଣ୍ଡଟା। ଓହୋ। ତ ଇଟା ବଡ଼ ଜଟା ପଖଣ୍ଡେ ଅଛେ, ଦେଖିପାରୁଛନ୍। ଇଟା ଠୁସେ ପଡିଛେ, ଇଟା ଠୁସେ ପଡିଛେ। ହଁ, ତ ଇଟା କେଭେ ଛିଡ଼ଲା ବଏଲ, ଆଉ ଥରେ କହ ତ ଆମକେ ମାଇପରେ ଟିକେ କହ। 2012ରେ ଛିଡ଼ଲା ଇଟା। 2012ରେ ଛିଡ଼ି ଯାଇଛେ ଜଟା ପଥରଟା। ଇଟା ହେଲା ଇନର ବଡ଼ ଜଟା ପଥର ନି କେଁ? ହଁ, ହଁ। ଇଟା ଦେଖ, ଦେଖ। ପୁରା କେନ୍ତା ପ୍ଲେନ୍ ଅଛେ, ଆପଣ ମାନେ ଦେଖିପାରୁଛନ୍, ପୁରା କେନ୍ତା ସିଧା ହେଇକରି ପୁରା, ଓହୋ, ମାଇ ଗଡ୍, କାଁ କରବ, କେନ୍ତା ପୁରା ପ୍ଲେନ୍ ହେଇକରି। ଏକ୍ଚୁଆଲି ପଥର, ଯେନ୍ ପଥରରେ ତାମାନେ ଦଲା ଦୁଲି କରସନ୍ ଆମର୍ ଘର୍ ମାନକେ, ହେନ୍ତା ଇଟା ଜଙ୍ଗଲ ଉପରେ ଅଛେ, ହେଲେ ବହୁତ ବଡ଼ ଅଛେ। ତାପରେ ଆମେ ଦେଖମା ଇହାଦେ ସାପ ଖାପ। ଇହାଦେ ଦେଖମା ତାର୍। ତ ଆସୁନ୍, ଡାଇରେକ୍ଟ ଆମେ ସାପ ଖପର ଏଖା ଦେଖା ଦୁଖି ହେମା। ତ ଚାଲୁନ୍ ସାପ ଖପ ତକ୍ ପାଖେ।